Hey guys, good morning, welcome to my another new vlog. ତ ଏବେ ସକାଲର ଟାଇମ୍ ହେଇଛେ 6 ଆଉ ମୁଇଁ ଅଛେ ଆମର୍ ଇଟ୍ ଭାଟି ପାଖେ। ତ ଇଟ୍ ଭଲ୍ କରି ନାଇଁ ପୁଡ଼ବା, ତ ହେଥିର୍ ଲାଗି ଫେର୍ ଥରେ ପୁଡ଼ାବାର୍ ପଡ଼ବା। ଆଉ ଏବେ ଆମେ ଗଛ୍ ଖୁଟ୍ ଦୁହାରି ଦେଇଛୁଁ, ଦେଖିପାରୁଥିବେ ଆପଣମାନେ କେତନି କେତେ ଗଛ୍। ଫେର୍ ଥରେ ପୁଡ଼ାବାର୍ ପଡ଼ବା, କାଏଁ କି ଭଲ୍ କରି ନାଇଁ ପୁଡ଼ି, ଫେର୍ ଥରେ ନାଇଁ ପୁଡ଼ାଲେ ଇଟ୍ ଖରାପ୍ ହେଇଯିବା। ତ ଚାଲନ୍, ଭିଡିଓକେ ଲାଷ୍ଟ ତକ୍ ଦେଖୁଥାନ୍। ଆପଣମାନକେ ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍ ଏଥି ନୂଆ ନୂଆ ଭିଡିଓ ମାନେ ଦେଖବାର୍ ଲାଗି। ତ ଆପଣମାନକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ ଇଟ୍ ଭାଟି କେନ୍ତା ପୁଡ଼ିଛେ ଯେ। ତ ଦେଖୁନ୍, ଇଟା ସାଇଡ୍ ସାଇଡ୍‌ର ଟୋଟାଲି ଏଖାନି ପୁଡ଼ବା। ତ ଆମେ ଯେତ୍କି ବେଲେ ଇ ଭାଟିଟା ଜଲାନୁ, ଜଲିକର୍ 2 ଦିନ୍ ହେଲାକର୍ ଜୋର୍ ସେ ପେନ୍ ମାରଲା, ବହୁତ ବର୍ଷା ହେଲା, ତ ହେଥିର୍ ଲାଗି ଇଟା ବି ଭଲ୍ କରି ନି ପୁଡ଼ବାର୍। ଯେତ୍କି ପୁଡ଼ବାର୍ କଥା ପୁଡ଼ିଛେ ଭଲ୍, ବାକି ଆର୍ ଟିକେ ପୁଡ଼ବାର୍ କଥା। ପେନ୍ ନେ ଫୁଲି କରି ଇଟା ବିଲି ଯିବା, ତ ହେଥିର୍ ଲାଗି ଆମକେ ଆର୍ ଥରେ ପୁଡ଼ାବାର୍ ପଡ଼ବା। ବହୁତ ବର୍ଷା ହେଇଥିଲା, 4-5 ଦିନ୍ ପୁରା ଲଗାତାର ବର୍ଷା ହେଇଥିଲା। ହଏ, ତ ଏବେ ମୁଇଁ ଆମର୍ ୱିଲବେରୋ ଭିତରକେ ଯାଉଛେଁ। ଦେଖୁଁ କେଡ଼େ କେଡ଼େ ଖେଲାନା will ଯେ ଆମର୍। ମାଖନ୍ ଗୁଟେ ଇନେ ବଡ଼ଟା ଥିଲା, ତୁଲଲ ନା କେଁ? ମାଖନ୍ ବଡ଼ଟା ଥିଲା ଯେ, ନାଇଁ ତୁଲବା? ଇଟା ହଉଛେ କୁମଡ଼ା ଡିର୍, ଆଉ କୁମଡ଼ା ଗୁଟେ ବଡ଼ଟା ଫଲିଥିଲା ବୋଲିଥିଲେ। ତ ଦେଖାସି କେଡ଼େ ବଡ଼ ହେଇଛେ ଯେ। ପାଞ୍ଚ ଛଅଟା ଫଲିଥିଲା। ୱାଓ। ଦେଖ, ବନେ ବଡ଼ ଅଛେ। ଡାଲ୍ ପତରଟା ଆଡ଼ି ଝିକଡ଼ି। ମାଖନ୍ ଫୁଲ୍ ଫୁଟିଛେ। ମାଖନ୍ ଇଟା ଫୁଲ୍ ତୁଲ। ଶାଗ୍ ରାନ୍ଧବ କେଜି। ବେସନ୍ ନି ନା ଯେ, ଅଟା ଅଛେ, ଅଟା ନେ ଛାନବ। ଅଟା ନାଇଁ ହେବା। ଅଟା ଗୁଟେ ପକେଟ୍ ତ ଆନି ଦେଇଛେଁ। ଭେଜା ବନେ ଫଲିଛେ ହୋ। ଏ ଗିଆ ବୁଲ୍ ମନେ ହେଲା ନା ଖେଦ। अच्छा है, अच्छा है ना? 10 ପ୍ୟାକେଟ୍ ହେବା। ଦେଖ, ପିଆଜ କେଡ଼େ ବଡ଼ ବଡ଼ ହେଇଛେ, ଜାନି ନି ହେବାର୍। ତଲେ ଅଛି ଯେ। ବନେ ବଡ଼ ହେଇଛେ ନା। ତ ଆମର୍ ବାରି ନେ ଇଟା କାଣା କାଣା କରାହେଇଛେ ଦେଖୁନ୍। ଇଟା ହଉଛେ ପିଆଜ, ତାପରେ ଅଛେ ଇଟା ଭେଜା, ଆଉ ମାଖନ୍ ଫୁଲ୍, ମାଖନ୍ ଡିର୍, ତାପରେ କରାହେଇଛେ, ଆପଣମାନକେ ଦେଖଉଛେଁ। ତ ଆମକେ ଆଉ ଘିନି କରି ଖାଇବାର୍ ନାଇଁ ପଡ଼େ ହେତ୍କି। ବାଇ କେଁ କରବ? ତାପରେ ଅଛେ ଇଟା ଚେଞ୍ଜ ଭାଜି କେଁ ଇଟା? ଇଟା ହଉଛେ ଚେଞ୍ଜ ଭାଜି। ଆଉ ଇଟା ମକା ଗୁଟେ କି ଦୁଇଟା ଅଛେ ଆମର୍ ଛୋଟ୍ ଛୋଟ୍। ବାବୁ ମାନେ ଅଛନ୍ ତ ତାଙ୍କର୍ ଲାଗି। ଚୁଚୁଟିଆ ଗୁଟେ ଦୁଇ ବୁନ୍ଦ ଅଛେ ଇଟା। ହେ ବାଟ୍କେ ଚୁଚୁଟିଆ କରାହେଇଛେ। ଆଉ ଅଛେ ଭେଣ୍ଡି। ତ ଏବେ ମୁଇଁ ଯାଏସିଁ, ଗାଧା ଗୁଧି କରବି ଆଉ ତାପରେ ଯିବି କାମ୍ କରି। ଚୁଁଖରିଆର୍ କାମ୍ କରି। ଆଉ ଏଇଟା ପକାଇଥିଲା କାଲି ସ୍ଲାବ୍, ତ ଘୋଲା ପେନ୍ ଦିଆ ହଉଛେ, ଆପଣମାନେ ଦେଖିପାରୁଥିବେ କେନ୍ତା କରି ଦିଆ ହଉଛେ, ଆପଣମାନକେ ମୁଇଁ ଦେଖଉଛେଁ। ଝାଡ଼ୁ ମାରି ଦଉଛ ନା ଗୋଟେ? ଝାଡ଼ୁ କର, ବନେ କରି। ଟିକେ ମୋଟା କରନୁ, ପତଲା ହଉଛେ। ତ ଆପଣମାନେ ଦେଖିପାରୁଥିବେ କି ଆମର ଏଇଟା ଆଡ଼ି ବନ୍ଧା ସରିଯାଇଛେ। ଆଉ ସନ୍ଧ୍ୟା ବେଲକେ ପାଏନ୍ ଦେଇଦେଲେ ହେଇଯିବା, ସନ୍ଧ୍ୟା ବେଲକେ ନାଇଁ ତ କାଲକେ ସକାଲକେ ପାଏନ୍ ଦେବେ। ଆଉ ସାଙ୍ଗେ ସାଙ୍ଗେ ବି ଯଦି ପାଏନ୍ ଦେଇଦେଲେ ସବୁ ଧୁଇ ନାଇଁ ହେଇଯିବା, ଧୁଇ ହେଇଯିବା। ତ ହେଥିର୍ ଲାଗି ଟିକେ ଶୁଖୁ, ବଜର ହଉ ଆଡ଼ି ବାନ୍ଧଲାଟା ମସଲା, ତାପରେ ପାଏନ୍ ଦିଆ ହେବା। ବାନ୍ଧି ସାରଲୁ, ତାପରେ ଏବେ ଜାଲି ବନ୍ଧା ହେବା ବାହାର ସାଇଡ୍‌କେ। କାଲି ସ୍ଲାବ୍ ପଡ଼ଲା, ଆଉ ଆଜି ଆଡ଼ି ବନ୍ଧା ହଉଛେ, ଆଉ ଜାଲି ବାନ୍ଧିଦେମୁ, ଆଉ କାଲକେ ନୁ ପ୍ଲସ୍ତର ଷ୍ଟାର୍ଟ ହେଇଯିବା। ଖରା ବି ବହୁତ ହଉଛେ। ତ ଆମେ କାମ୍ କରୁଛୁଁ ଯେନ୍ ମହାଜନ ଘରେ, ସେ ମହାଜନ ଘରେ ଆପଣମାନେ ଦେଖିପାରୁଥିବେ ଡ୍ରେସିଂ ଟେବୁଲ୍, ବହୁତ ଜିନିଷ୍ ମାନେ ଅଛେ। ତ ଆପଣମାନକେ ମୁଇଁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ କେଁ କେଁଟା ଅଛେ ଯେ, ଯେନ୍ ଆମେ କାମ୍ କରୁଛୁଁ ସେ ଘରର୍ ମହାଜନ ଘରେ। ତ ଚାଲନ୍, ଆପଣମାନକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ଏଟା ଗୁଟେ ସୋଫା। ବାଃ, ଖତରନାକ ଖତରନାକ ଡିଜାଇନର ଏଟା ମାନେ ଅଛେ। ମୋର୍ ସୁନି କେଁ ହୋ ଏଟା? ଏକ ନମ୍ବର ମାନେ। କେତେ ଟଙ୍କା ହୋ ଏଟା? ହାଁ? ଓଏ ହିରୋ, ମହାଜନ ସୁଇ ଦେଇଛନ୍। ପଲଙ୍ଗ। ହେତ୍କି ଡିଜାଇନ ଭଲ୍ ନି ନା, ଏଇଟା ଗୁଟେ ଭଲ୍ ଅଛି ହୋ। ଲାଇଟ୍ ନାଇଁ ଜଲାବାର୍, ମହାଜନ ନାଇଁ ନା ତ ଆମେ ଅଛୁଁ, ହେଥିର୍ ଲାଗି ଲାଇଟ୍ ନାଇଁ ଜଲାବାର୍। ଲାଇଟ୍ ଜଲେଇଥିତା ବେଲେ ଆର୍ ଭଲ୍ ଦିଶଥିତା। ବହୁତ ସାରା ଅଛି ହୋ। ବାଃ, ଖାଲି ସୋଫା ରେ ସୋଫା, ସୋଫା ରେ ସୋଫା। ଲାଇଟ୍ ଥିଲେ ଭଲ୍ ଦିଶଥିତା ମାନେ। ନାଇଁ ଜଲା ନା। ଜଲଲା କେଁ? ଦେଖ ହୋ, ଗୁଏଲ୍ ଗୁଲା ଦେମେ, କେନ୍ ବି ନାଇଁ ନା। ବାକି ଇଟା ଗୁଟେ ମକେ ଭଲ୍ ଲାଗଲା ହୋ, ଇ ଡିଜାଇନ ଗୁଟେ। ବାଃ, ଏକ ମିନିଟ୍, ଏକ ମିନିଟ୍, ଲାଇଟ୍ ଆସଲା। ଭଲ୍ କରି ଦେଖେଇ ଦଉଛେଁ, ଲାଇଟ୍ ନାଇଁ ଅଛେ। ସୋଫା। କାଁ କାଣା ବୋଲସନ୍ ଯେ ତ ମୁଇଁ ଜାନେନି, ବାକି ବସବାଟା ଏନା ସବୁ। ବାଃ, ଏକ ନମ୍ବର, କଲର୍ ବି ବଢ଼ିଆ ଅଛି ହୋ। ବାଃ, ଏକ ସେ ଏକ ଡିଜାଇନରଟା ମାନେ ଅଛେ। ଖାଲିଟା ବସବାଟା ନା ସବୁ ହୋ? ଡାଇନିଂ ଟେବୁଲ, ଡାଇନିଂ ଚୌକି ଟେବୁଲ ଏଟା। ତ ବାସ୍ ଏତ୍କି ଆର୍ କେଁ। ଲିଭା। ଇନେ ଅଛେ ଡ୍ରେସିଂ ଟେବୁଲ। ଶୁଇ ଦେଇଛ ଗୋ ତମେ ମାନେ। ଫ୍ରିଜ, କୁଲର। ସେଟା ଫ୍ରିଜ ହେ ହୋ, ଏଟା କୁଲର ଅଛେ। ଫ୍ୟାନ୍ ଚାଲିଛେ, ଆରାମ ସେ ଶୁଇ ଦେଇଛ ଗୋ। ଯାଏସି, ରେଷ୍ଟ ନେମା। Oh, no, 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 no. ଏବେ ଟାଇମ୍ ହେଇଯାଇଛେ 11:31, ଆପଣମାନେ ଦେଖିପାରୁଥିବେ। ଯାଇଥିଲି ବସ୍ତିକେ ପହରି ନାଚି, ବେଲେ ରିହର୍ସାଲ୍ ଚାଲିଛେ ଆମର୍ ଗାଁରେ, ପହରି ହେବା। ତ ଗଲି ଆଉ ଏବେ ମୁଇଁ ଆସିଛେ, ଆଉ ତାପରେ ଏବେ ଭିଡ଼ିଓ ଏଡ଼ିଟ୍ କରବି, ଆଉ ତାପରେ ସକାଲେ ଭିଡ଼ିଓ ଅପଲୋଡ଼ କରବି। ତ ଖରିଆରରୁ ମୁଇଁ କାମ କରି କରି ଆସଲି 5 ବଜେ, 5 ବଜେ ଆମର ଛୁଟି ହେଲା। ଏ ବାବୁର ଗୁଟେ ସାର୍ଟିଫିକେଟ୍ ବନାବାର ଅଛେ, ସେଥିର୍ ଲାଗି ମୁଇଁ ଆପ୍ଲାଏ କରବା ଲାଗି ଯାଇଥିଲି। ତ ଆପଣମାନକେ ଦେଖେଇ ଦେଉଛେଁ ସେ ଫର୍ମଟା। ଇଟା ସେ ଫର୍ମ। ଆଉ 18 ତାରିଖ ଯିବାର ପଡ଼ବା ମକେ ଖରିଆର କଲ୍ୟାଣ ମଣ୍ଡପ 2। କଲ୍ୟାଣ ମଣ୍ଡପ 2 ନେ ଗୁଟେ କ୍ୟାମ୍ପ ଅଛେ। ତ ସେ କ୍ୟାମ୍ପ ଯାଇକରି ଫର୍ମକେ ଦେଇକରି ସାର୍ଟିଫିକେଟ୍ ବନାବାର ଅଛେ ଆମର ବାବୁ ଜୁବିରଟା। Medical certificate. ଆପଣମାନଙ୍କର ଛୁଆମାନେ ଅଛନ୍ ବେଲେ 18 ତାରିଖ। ଦେଖୁନ୍, ଗଲେ ଜଣା ପଡ଼ବା କେନ୍ତା କରବାର ପଡ଼ବା ଯେ 18 ତାରିଖ ଅଛି। ଆଉ ଏବେ ମୁଇଁ ଭିଡ଼ିଓ ଏଡ଼ିଟ୍ କରିଦେସି ଆଉ ଅପଲୋଡ଼ କରିଦେବି। ତ ଆପଣମାନେ ଜଣେଇ ଦେଇଛନ୍, ଇଟା ହଉଛେ ସେ ଫର୍ମଟା। ଫର୍ମରେ ଦିଆହେଇଛେ, ଆଧାର କାର୍ଡ଼ ଗୁଟେ ଲାଗଲା ବାବୁର, ଆଉ ମୋର୍ ଆଧାର କାର୍ଡ଼। ବ୍ୟାକ୍ କ୍ୟାମେରାରେ ଆପଣମାନକେ ଦେଖେଇ ଦେଉଛେଁ ଫର୍ମଟା ଏଇଟା। ଆଉ ଫର୍ମ ହଉଛେ ପର୍ସନ୍ ୱିଥ୍ ଡିସାବିଲିଟି ରେଜିଷ୍ଟ୍ରେସନ୍। ଏଇଟା ସେ ଫର୍ମ ଏ। ଇ ଫର୍ମକେ ନେଇକରି ଦିଆହେବା ସେ କ୍ୟାମ୍ପରେ। ଦୁଇଟା ଅଛି। ତାପରେ ଏଇଟା ବାବୁର ଆଧାର କାର୍ଡ଼ ଅଛେ। ଏଇଟା ମୋର୍ ଆଧାର କାର୍ଡ଼। ତ ଇ ଭିଡ଼ିଓକେ ଏନେ ଶେଷ କରିଛେଁ। ଆପଣମାନକେ ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍ ଏନ୍ତି ନୂଆ ନୂଆ ଭିଡ଼ିଓମାନେ ଦେଖବା ଲାଗି।